ଆମର୍ ହିରୋ ଆସିଗଲେ। କାଣା କଥାବାର୍ତ୍ତା କରୁଛ? କାଣା କରିଦେମି କୁହ? ଆଜି ହଉଛେ ଜନ୍ମାଷ୍ଟମୀ, ଆଉ ଜନ୍ମାଷ୍ଟମୀରେ ଫାର୍ଷ୍ଟ ଟାଇମ୍ ମୁଇଁ ଉପାସ ରହୁଛେଁ। ସେଟା ବି ମୋର୍ ମ୍ୟାଡ଼ାମ୍ ଲାଗି ଆଜି ଫାର୍ଷ୍ଟ ଟାଇମ୍ ଜନ୍ମାଷ୍ଟମୀ ଉପାସ ରହୁଛେଁ। ରହିପାରମି କି ନି କହି ନି ପାରେ, କିନ୍ତୁ 12 ବାଜଲାନ, ମତେ କେନ୍ତା କେନ୍ତା ଭୁକେ ଥର୍ ଥର୍ ଲାଗଲାନ। ଖାଇମି ବି କହି ନି ହୁଏ। ଦେଖମା, ଆଉ ଆଗକେ ଭିଡ଼ିଓ ମାନେ କେନ୍ତା ମଜା ଲାଗବା ଦେଖବେ ଖାଲି ଜନ୍ମାଷ୍ଟମୀର ଭିଡ଼ିଓ। ତମେ କାଣା କହେବ ମ୍ୟାଡ଼ାମ୍? ଦେଖୁନ୍, ଏଟା ରାନ୍ଧୁଛନ୍, କାଣା ରାନ୍ଧୁଛନ୍ ଟିକେ, କାଣା ରାନ୍ଧୁଛ? ପୁରୀ ତରକାରୀ କରମି, ଆଉ ମୋତିଚୁର ଲଡୁ କରମି। ଯେ ମତେ ତ ବହୁତ ଭୋକ୍ କଲାନ, ଜନ୍ମାଷ୍ଟମୀରେ ଉପାସ ରହିଛେ ନା, ସକାଲୁ ବହୁତ ଭୋକ୍ କଲାନ। କାଣା ଖାଇବ? ଦେଖୁନ୍, ଆଜି ଜନ୍ମାଷ୍ଟମୀ ଲାଗି ସଜବାଜ ଚାଲିଛେ ଆମର୍ ଘରେ। ଏବେ ହେବା ଲଡୁ ମିଠା ହେବା, ଲଡୁ ହେବା, ଆଉ କାଣା କାଣା କରି ସାରିଲେନ। ଦେଖିଦେବେ ଟିକେ କାଁ କାଁଟା ବନା ହେଇଛେ ଯେ ଆଜି। ଇଟା ମିଠା ବନା ହେଇଛେ ଗୁଟେ ଗୁରସ୍ର, ଆଉ ଇଟା ମୁକ୍ତି ଖିରି ବନା ହେଇଛେ, ମୁକ୍ତି ଖିରି। ଆଉ କାଣା ବନା ହେଇଛେ ହୋ? କିଛି ନାଇଁ। ଆଉ କାଣା କାଣା ବନବା? ଲଡୁ ବନବା। ଆଉ? ପୁରୀ ତରକାରୀ। ବଡ଼ା ଭୋକ୍ କଲାନ। ଇଟା ଆମର ଦେଖୁନ୍ ଲଡୁ ବନଉଛେ। ଶ୍ରୀ ପ୍ରଭୁ, ଶ୍ରୀକୃଷ୍ଣ ପ୍ରଭୁ ଖାଇବେ ଯେ ଲଡୁ ବନଉଛେ। ଇଟା ପୁରା ଦେଶୀ ଘି ରୁକା ହଉଛେ। ଦେଶୀ ଘି ହେନ୍ଲା ଘି ହୋ? ଦେଶୀଟା। ପୁରା ଦେଶୀ ଘିଟା ଦିଆ ହଉଛେ। ଭଗବାନକେ ସବୁ ପୁରା ଅରିଜିନାଲଟା ଦିଆ ହଉଛେ, କିନ୍ତୁ ମଣିଷ ସବୁ ଡୁପ୍ଲିକେଟଟା କାଏଁ ହେଲା ଖାଉଛେ ବୁଝଲି? ଡୁପ୍ଲିକେଟଟା ମଣିଷ କେହି ପେଟୁ ହେଇଗଲାନ। ଦେଖୁନ୍, ଇଟା ଆମର୍ ଲଡୁ ବନା ଚାଲିଛେ। କେନ୍ତା ଗୋଲ ଗୋଲ ଲଡୁ। ଲଡୁ ବନଲା, ଖାଏମୁ ନା। ତାପରେ ସବୁ ଆଜି ବନା ହେଇ ସାରିଲା ପରେ ତାପରେ ଆଜି ରାତିରେ ଆମେ ଜନ୍ମାଷ୍ଟମୀ କରିଯିମୁ। ଜନ୍ମାଷ୍ଟମୀ କରିଯିମୁ, ଆପଣମାନେ ବି ଦେଖିବେ ଜନ୍ମାଷ୍ଟମୀ, ଆଉ ଆପଣମାନେ ବି କରୁଥିବେ ବୋଲି ମୋର ଆଶା ଜନ୍ମାଷ୍ଟମୀ। ଦେଖୁନ୍, ଆମେ ଜନ୍ମାଷ୍ଟମୀ କରି ଯାଉଛୁଁ, ଆଉ ପୁରା ରେଡ଼ି ହେଇଗଲୁନ, ସୀମା ବି ରେଡ଼ି ହେଇଗଲାନ। ବହୁତ ଖୁସ୍ କାଁ ହେଲା ଯେ ଆଜି ତାର୍ ଲାଇଫରେ ମୋର୍ ସାଙ୍ଗେ ଜନ୍ମାଷ୍ଟମୀ କରୁଛି, ସେଥିର୍ଲାଗି ବହୁତ ଖୁସି। ଚାଲୁନ୍। ଆମେ ଫାଇନାଲି କୃଷ୍ଣ ମନ୍ଦିରକେ ପହଞ୍ଚି ଯାଇଛୁଁ। ଆଉ କୃଷ୍ଣ ମନ୍ଦିରର ଆଗେ ଗୁଟେ ପ୍ରୋଗ୍ରାମ ହଉଛେ, ଭଜନ ପ୍ରୋଗ୍ରାମ, ଯାହାକି ଆଉ ଦେଖବାର୍ ଲାଗି ମାନେ ଭଲ୍ ଲାଗୁଛେ, ସେଟା ବି ଦେଖାମି। ଆଉ ମନ୍ଦିରଟା ଏତେ ଆକ୍ଚୁଆଲି ଭିଡ଼ ଥିଲେ ଯେ ଯେନ୍ଟା କି ପୁରା ବହୁତ ଲମ୍ବା ଭିଡ଼, ଆଉ ରାସ୍ତା ବି ପୁରା ଜାମ୍ ହେଇଯାଇଥିଲା, ଯେଇ ନି ହଉତେ ହେନ୍ତା ଭିଡ଼ ଥିଲେ। ଆଉ ଆମେ ପୁରା ଲାଇନ୍ ଲାଗନୁ, ଆର୍ ନି ହେଲେ ବି ଘଣ୍ଟେ ପରେ ଯେ ଆମେ ଆମର୍ ପୂଜା କରିପାରନୁ। ଆଉ ଦେଖିପାରୁଥିବେ କେନ୍ତା ଭିଡ଼ ହେଇଛନ୍, ପୁରା ଭିତରେ ପୁରା ଜାମ୍ ହେଇଯାଇଛନ୍ ଲୋକ୍। ଫାଇନାଲି ଆମେ ମନ୍ଦିରରେ ଦର୍ଶନ କରିଦେନୁ। ଏବେ ଚାଲୁନ୍ ପ୍ରୋଗ୍ରାମ ଦେଖମା। ଆଜିର ଜନ୍ମାଷ୍ଟମୀଟା ଏନ୍ତା ଥିଲା, ଆଉ ଭିଡ଼ିଓଟା ଆପଣମାନଙ୍କୁ ନିହାତି ଭଲ୍ ଲାଗିଥିବା ସମସ୍ତଙ୍କୁ। ଆଉ ଯଦି ଭିଡ଼ିଓଟା ଭଲ୍ ଲାଗିଛେ ବୋଲେ ନିହାତି ଚ୍ୟାନେଲ୍କେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆଉ ସେୟାର କରବେ। ଆଉ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ଆଗକେ ଏନ୍ତା ଏନ୍ତା ଭିଡ଼ିଓ ମାନେ ନିହାତି ଆସବା। ଆଉ ଭୋକ୍ ବହୁତ କଲାନ, ଚାଲୁନ୍ ଜଲ୍ଦି ଜଲ୍ଦି ଯିମା ଆର୍ ଖାଇଦେମା। ନମସ୍କାର।